Hi friends, welcome to my YouTube channel. Friends, ମୁଇଁ ଆଜି ତିଆରି କରମି ଧାନ୍ ବେଣି। ଧାନ୍ ବେଣି କେନ୍ତା କରି ବନାମା, ଚାଲୁନ୍ ଦେଖମା। ଧାନ୍ ବେଣି ବନାବାରଟା ବହୁତ ସହଜ୍। ଏଟା ସମସ୍ତେ ବହୁତ ଅତି ସହଜନେ ସମସ୍ତେ ତିଆରି କରିପାରବେ। ଚାଲୁନ୍ ଦେଖମା। ଧାନ୍ ବେଣି ତିଆରି କରବାର୍ ଲାଗି ମୁଇଁ ଏନେ ନେଇଛେଁ ଧାନ୍। ଏତ୍କି ଧାନ୍ ନେଇଛେଁ ମୁଇଁ। ଧାନ୍କେ ପହେଲା ଆମେ ଭଲ୍ ଭାବେ ବାଛି ନେମା। ଧାନ୍ ଭିତରେ ଯେନ୍ ପତଲା ନଡ଼ା ଥିସି, ତାକେ ଆମେ ବାହାର୍ କରିନେମା। ଗଣ୍ଠି ତକ୍ ଯେତ୍କି ଥିବା, ସେତ୍କି ଭିତରୁ ଆମେ ତାକେ ବାଛି କରି ଛିଡ଼େଇ ନେମା। ଏଇ ହିସାବେ ଆମେ ସବୁ ଧାନ୍କେ ବାଛି ନେମା। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏଇ ହିସାବେ ସବୁ ଧାନ୍କେ ବାଛି କରି ରଖିଦେଇଛେଁ। ଏବେ ଚାଲୁନ୍ ଆମେ ତିଆରି କର୍ମା ଧାନ୍ ବେଣି। ପହେଲା ଆମେ ଗୁଟେ କେରା ଧାନ୍ ନେଇଯିମା। ଆପଣମାନେ ଅତି ଛୁଟିଆ କଲେ କମ୍ ଧାନ୍ ନେଇପାରବେ, ମୋଟା କଲେ ଟିକେ ବେଶୀ ଧାନ୍ ନେଇପାରବେ। ମୁଇଁ ଇନେ ଏତ୍କି ଧାନ୍ ନେଇଛେଁ। ପହେଲା ଆମେ ଗୁଟେ ସୂତାନେ ତାକେ ବାନ୍ଧିଦେମା, ନାଇହେଲେ ଧାନ୍ ନଡ଼ାନେ ବି ଆପଣମାନେ ଏଟାକେ ବାନ୍ଧି ପାରବେ। ବାନ୍ଧିକରି ଏବେ ଆମେ ଏଟାକେ ବେଣି ଗନ୍ଥିଦେମା। ଦେଖୁନ୍, ଇ ହିସାବେ ବେଣି ଗନ୍ଥି ନେମା। ଇଟା ବନାବାରଟା ବହୁତ ସହଜ୍। ସମସ୍ତେ ପ୍ରାୟ ଜାଣି ବି ଥିବେ, ଯେନ୍ମାନେ ନାଇଁ ଜାଣି ସେମାନଙ୍କର୍ ଲାଗି ଇ ଭିଡିଓଟା। ଦେଖୁନ୍, ଟିକେ ଦୂର୍ ତକ୍ ଆମେ ଏଟାକେ ପହେଲା ଗନ୍ଥିଦେମା। ଏତ୍କି ଗନ୍ଥି ସାରଲା ପରେ ଆମେ ଇନେ ଗୁଟେ ଗୁଟେ କେରା ଧାନ୍ ଦେଇକିରି ବେଣି ହିସାବେ ଗନ୍ଥି ନେମା। ଦେଖୁନ୍, ମୁଇଁ ଇନେ ଚାର୍ଟା ପାଞ୍ଚଟା ଧାନ୍ ଦେଇଛେଁ, ଆପଣମାନେ ଯେତ୍କି ଦରକାର୍ ସେ ହିସାବେ ଦେଇପାରବେ। ଦୁଇଟା, ତିନିଟା, ଚାର୍ଟା, ଯେତ୍କି ନେବାର୍ କଥା ନେଇପାରବେ। ନେଇକିରି ଇ ହିସାବେ ବେଣି ଗନ୍ଥି ଦେବେ। ଦେଖୁନ୍, ଏଇ ପ୍ରୋସେସ୍ରେ ଆମେ ସବୁ ଧାନ୍କେ ବେଣି ଗନ୍ଥି ନେମା।